ଆପଣମାନେ ସବୁ ଲୋକ୍ ଜାନବା କଥା, ନିହାତି ଦରକାର ଇଟା ଇ କଥା କି ଯେନ୍ମାନେ ଚାଷୀ ହେଇଥିବେ, ଯେନ୍ଟାକି ନାମ ମାତ୍ର ଚାଷୀ ହେଇଥିବେ, ତ ଦେଖୁନ୍, ସେମାନକର୍ ଲାଗି ଇଟା ଖୁସି ଖବର, ଯେନ୍ଟାକି ଆପଣମାନେ ଜାନିଥିବେ CM କିଷାନର ପ୍ରୋବ୍ଲେମ୍ ଖୁବ୍ ଲୋକକେ ଆସୁଛେ। ନା, ପ୍ରୋବ୍ଲେମ୍ କାଣା ଆସୁଛେ ଆପଣମାନକେ? ରି-ରେଜିଷ୍ଟ୍ରେସନ୍ କରବାକେ ପଡୁଛେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଇନେ ସ୍କ୍ରିନ୍ରେ ମୁଇଁ ଦେଖେଇ ଦଉଛେ କି ଆପଣଙ୍କର ଏନ୍ତା ଦେଖବାର୍ ଲାଗି ମିଲୁଛେ। ବୋଇଲେ ଆପଣମାନେ ଯେନ୍ଟାକି ଆପଣକେ ଅନଲାଇନ୍ ଡେଟ୍ କେତେ ତାରିଖ ଅଛେ, ଆପଣମାନେ ଆପଣକେ ଅନଲାଇନ୍ କରବା ଡେଟ୍ 7 ତାରିଖ ମଧ୍ୟ ଅଛେ। 7 ତାରିଖ ସୁଦ୍ଧା ଆପଣମାନେ ଯେନ୍ଟାକି ରି-ରେଜିଷ୍ଟ୍ରେସନ୍ କରିନେ, ଆର୍ ଯେନ୍ମାନେ ନୂଆ କରି କରବାର୍ ଲାଗି ଚାହୁଁଛନ୍, ସେମାନେ ବି କରିନେବା ନିହାତି ଦରକାର, ଯେନ୍ଟାକି ଚାଷୀ ଭାଇ ହେଇଥିବା ଦରକାର। ତ ଦେଖୁନ୍, ଆପଣମାନେ ପହଲା ଚେକ୍ କରିନେବେ ଯେନ୍ଟାକି ଆପଣଙ୍କର ସ୍ଥିତି, ଯେନ୍ଟାକି ଆପଣମାନେ ଯେନ୍ଠୁ ଆପଣମାନେ ଆଗରୁ କାଲିଆ ଯୋଜନା ପାଉଥିଲେ, ସେମାନେ ଆଧାର ନମ୍ବର ଦେଇକରି ଆପଣମାନେ ସ୍ଥିତି ଚେକ୍ କରିନେବେ। ଚେକ୍ କଲା ପରେ ଯଦି ଆପଣଙ୍କର ଯେନ୍ଟାକି ରି-ରେଜିଷ୍ଟ୍ରେସନ୍ ଆସୁଛେ, ମୁଇଁ ଦେଖ ଆପଣକେ ପହଲା କରି କରି ପହଲା ଦେଖେଇଛେ ଆପଣମାନେ କି କେନ୍ତା କରି ସ୍ଥିତି ଚେକ୍ କରବେ। ତ ଆପଣମାନେ CM କିଷାନ ପୋର୍ଟାଲକେ ଯାଇକରି ଆପଣଙ୍କର ସ୍ଥିତି ଚେକ୍ କରିନେବେ ପହଲା। ଚେକ୍ କଲା ପରେ ଆପଣଙ୍କର ଯେନ୍ଟାକି ରି-ରେଜିଷ୍ଟ୍ରେସନ୍ ଆସୁଛେ, ତାହେଲେ ଆପଣମାନେ ରି-ରେଜିଷ୍ଟ୍ରେସନ୍ କରିନେବେ। ଆର୍ ଯେନ୍ମାନେ ନୂଆ ଆବେଦନ କରବାର୍ ଲାଗି ଚାହୁଁଛନ୍, ସେମାନେ ଯେନ୍ଟାକି 7 ତାରିଖ ସୁଦ୍ଧା କରିନେବା ଦରକାର। ତାହେଲେ CM କିଷାନ ଟଙ୍କାଟା ପାଇବେ, ନାଇଁ ହେଲେ ଆପଣମାନେ ଟଙ୍କାଟା ନାଇଁ ପାନ୍। ତ ଆପଣମାନେ ଚାଷୀ ହେଇଥିବା ଦରକାର, ଜଣେ ଚାଷୀ ହେଇଥିବା ଦରକାର, ଏଇଟା ଚାଷୀ ଭାଇମାନର ଲାଗି। ତ ଆପଣ ଯଦି CM କିଷାନ ଟଙ୍କା ପାଇବା ଲାଗି ଚାହୁଁଛନ୍, ତାହେଲେ ଶୀଘ୍ର କରିନିଅ। ତ ସ୍ଥିତି ଚେକ୍ କରବେ କେନ୍ତି ଆପଣମାନେ? ମୋର୍ ଭିଡ଼ିଓ ପହଲା ଡାଲିଛେ, ଆପଣମାନେ ଭିଡ଼ିଓ ଲିଙ୍କ୍ ଡିସ୍କ୍ରିପସନ୍ରେ ଦେଇଦେବି, ଯାଇକରି ବି ଫେର୍ ଦେଖିନେବେ। ଆର୍ ଆପଣମାନେ ଚେକ୍ କରିନେବେ, ସ୍ଥିତି କେନ୍ତା କରି ଚେକ୍ କରିପାରବେ ନା, ଆପଣଙ୍କର ଷ୍ଟାଟସ୍ କେନ୍ତି ଦେଖିପାରବେ।